ରେଢ଼ାଖୋଲ ଡେଲି ମାଂସ ମାର୍କେଟ। ଆମେ ବର୍ତ୍ତମାନ ରେଢ଼ାଖୋଲ ଟାଉନର ଡେଲି ମାଂସ ମାର୍କେଟକେ ଆସିଛୁଁ। ତ ଇନେ କେତେ ସାଫ ସୁତରା ଅଛେ, ଆମେ ଇନେ ବର୍ତ୍ତମାନ ଆପଣକେ ଦେଖାମୁ। ଯେହେତୁ ରେଢ଼ାଖୋଲ ଏନଏସି ଡେଲି ସାଫ କରୁଛନ୍, ଆର୍ ରେଢ଼ାଖୋଲ ଏନଏସି ସ୍ୱଚ୍ଛତାରେ ଏକ ନମ୍ବରରେ ଅଛେ। ତ ବର୍ତ୍ତମାନ ଇନେ ଯିମା, ଆମର ବ୍ୟାକ୍ ସାଇଡରେ ଦେଖୁଛନ୍ ମାଂସ ମାର୍କେଟ ଇନେ ଅଛେ। ବିଷ୍ଣୁ ନାୟକ। କାତି ଫାତି ଯେନ୍ ଇତାର ମାଛର, ହଁ। ତ କେନ୍ ପକାସନ୍ ଆଉ ଏନଏସି ସାଫ କରସନ୍ କି ନାଇଁ? ଏନଏସି ସାଫ କରୁଛି, କିନ୍ତୁ କେଟା 2 ମାସେ, 3 ମାସରେ ଥରେ ଆସି ସଫା କରୁଛି। ଏନଏସି 2 ମାସ, 3 ମାସରେ ଆସି ସାଫ କରୁଛନ୍? ସଫା କରୁଛି। ତ କାଣା କହେବାର୍ ଲାଗି ଚାହେଁବେ? ଏ ସବୁ ଡେଲି ଡେଲି ଟିକେ ସଫା ହେଲେ ମାଛି ଟିକେ ନା ହେତେ। ଦେବାର ନାଇଁ। ଆଚ୍ଛା, ଏନଏସି ଜାଗାରେ ସଫା କରି ଆସୁଛନ୍ ଡେଲି? ଡେଲି ନା ଆସବା, ବହୁତ କମ୍ପ୍ଲେନ କଲେ ଯାଇକି ଆସୁଛନ୍। କମ୍ପ୍ଲେନ କଲେ ଯେ ଆସୁଛନ୍। ଆଚ୍ଛା, ଯେନ୍ ମାନେ ସ୍ମେଲଟା ହଉଛେ, ଆପଣଙ୍କୁ ଭଲ ଲାଗୁଛେ? କାଁ କର୍ମା, ନାଇଁ ଆଇଲେ ଆମେ କାଁ କରିପାରମୁ? ସନ୍ତୋଷ ସାହୁ, କଷ୍ଟମ ଜୁନିୟର ଏଟା। ଆଚ୍ଛା, ମାଂସ ମାର୍କେଟ କାହିଁ ସାମାନ କିନି ଯାଇଥିଲେ? ନାଇଁ, ଏଇଟା ବଜାର ଆଡେ ଯାଇଥିଲେ, ମାଛ ନେବେ ଯେ ଆଜ୍ଞା। ମାଛ ନେବେ? ହଁ, ବହୁତ ବାସୁଛି, ପୋକ ଜୋକ ସବୁ ଅସୁବିଧା ଅଛି। ପୋକ କାଣା କାଣା ସବୁ ଦେଖିଲେ ଏ ଜାଗାରେ? ଏ ଜାଗାରେ ପୋକ ମାନେ ପଡିଛେ, ଅବସ୍ଥା କିଛି ଭଲ ନାଇଁ ନ। ମାଛ ମାର୍କେଟରେ ଅଲିଆ। ସ୍ମେଲ ହଉଛେ? ହଁ, ସ୍ମେଲ ହଉଛେ। ତ କାଣା କହେବାର୍ ଲାଗି ଚାହେଁବେ ଆପଣ ଏ ବିଷୟରେ? ମାନେ ଏଟା ଭଲ ଟିକେ ହଉ, ଲୋକମାନେ କିନୁ, ଟିକେ ସଫା ଥାଉ। ମାଛ ମାର୍କେଟଟା ବହୁତ ଅଲିଆ ଦିଶୁଛି, ସ୍ମେଲ ବହୁତ ହଉଛି। ଆପଣ କେତେ ବରଷ ହେଲାନ ମାଂସ ମାର୍କେଟରେ ବେପାର କରୁଛନ୍? 20, 25 ବର୍ଷ ହବ ସାର୍। ଆଚ୍ଛା, ଆପଣ ଯେନ୍ ଇ ଜାଗାରେ ଯେନ୍ ଏନଏସି ବନେଇଛେ, ଇଟା କିଛି ଦଉଛନ୍ ଏନଏସି କେ କିଛି? ହଁ, ସବୁ ଦିନ। କେତେ କାଣା ଦଉଛନ୍? ଡେଲି 50 ଟଙ୍କା, 50 ଟଙ୍କା ଲେଖା। ଡେଲି 50 ଟଙ୍କା ଦଉଛନ୍? ହଁ, ଆଜ୍ଞା। ତ ଆମେ ଯେତେବେଲେ ଇନେ କିଛି ଲୋକ ଆମକେ କହିଲେ ଯେ ଇନେ ଅପରିଷ୍କାର ହେଇଛେ, ମାନେ ଗନ୍ଧ ହଉଛେ, ସେଟା ସତେ? ହଁ, ସେଟା ସତ ଆଜ୍ଞା। ତ କାଣା କହେବାର୍ ଲାଗି ଚାହେଁବେ ଆପଣ? ସଫା ସୁତର ନାଇଁ ହେବାର ଆଜ୍ଞା, ବହୁତ ଦିନ କମ୍ପ୍ଲେନ କରୁଛୁ ଆଜ୍ଞା, କେହି ଶୁଣବାର ନାଇଁ ଆଜ୍ଞା। ଏନଏସି କେ, ଆମର ରେଢ଼ାଖୋଲ ଏନଏସି କାଣା କହେବାର୍ ଲାଗି, ଯେହେତୁ ଆପଣ ପଇସା ଦଉଛନ୍? ହଁ ଆଜ୍ଞା, ସଫା ସୁତର ଚାହୁଁଛୁ ଆମେ ଲାଗି, ସଫା ରହିଲେ ଭଲ ଜିନିଷଟା ହବ, ସମସ୍ତଙ୍କୁ ବାସ୍ନା। ଯେହେତୁ ଇନେ ଖାଇବାର ଜିନିଷ ବିକୁଛନ୍, ମାଛି ଇନେ ବସୁଛନ୍, ପୋକ ରହୁଛେ, ତ ଏଟା ରୋଗ ହେବା ଖାଇଲେ। ହଁ, ରୋଗ ହେବା ଆଜ୍ଞା, ସତ କଥା ଆପଣ କହୁଛନ୍। କାଁ କରବା ଆଜ୍ଞା, ସଫା ସୁତର ନାଇଁ ହେବା। ପୂର୍ଣ୍ଣଚନ୍ଦ୍ର ମେହେର, ଘର ଆଦର୍ଶ ନଗର, ରେଢ଼ାଖୋଲ। ଆଚ୍ଛା, ଆପଣ ମାଂସ ମାର୍କେଟ ଆସିଛନ୍? ହଁ। ଯେନ୍ ଇନେ ଅପରିଷ୍କାରଟା ଆମେ ଦେଖବାର୍ ଲାଗି ପାଇଲୁ, ଆପଣ ବି ଦେଖୁଛନ୍। ହଁ। କାଣା କହେବାର୍ ଲାଗି ଚାହେଁବେ? ଆମେ ଏନଏସି ଆମର ଅଛେ, କିଛି ସଫା ସୁତର କିଛି ନାଇଁ। ଏନଏସି ଖାଲି ବୋଲଛେ ଆଉଛେ, ଆଉଛେ, ଖାଲି ଝାଡୁ ଟିକେ ମାରୁଛେ, ପଳଉଛେ, କେନ୍ ମଇଳା ମଇଳି କିଛି ସଫା ନାଇଁ କରବାର। ଖାଲି ଗନ୍ଧ ପରେ ଲୋକ ସଢି ପଚି ଯାଉଛନ୍। ଯେନ୍ ସ୍ମେଲଟା ହଉଛେ, ରାସ୍ତାରେ ଯେନ୍ ଲୋକ ମାନେ ଯାଉଛନ୍ ବାହାର ଅଞ୍ଚଳର, ସେମାନେ ଯେନ୍ ସ୍ମେଲଟା ପାଇବେ, କାଣା କହେବେ ରେଢ଼ାଖୋଲକେ? ରେଢ଼ାଖୋଲଟା ଗୋଟେ ପୁତୁରା ସଡ଼ା ଜାଗା ବୋଲବେ। ତ ରେଢ଼ାଖୋଲର ବଦନାମ ହେବା ଏଟା? ବଦନାମ ହଉଛି ଯେ ହେବା। ସଫା ସୁତର ଟିକେ ଏନଏସି ଆମର କଲେ ଆମକୁ ଭଲ ଲାଗବା। ବିଦେଶୀ ସାହୁ, ରଥ ସାହି, ଚିକେନ ସୋରୁମ। କେତେ ବର୍ଷ ହେଲାନ ଦୁକାନ ଦେଇଛନ୍? 30-35 ବର୍ଷ। ଏନେ ଯେନ୍ ଦୁକାନ ଦେଇଛନ୍ ଆପଣ, ଏନଏସି ଜାଗାରେ ଦେଇଛନ୍, ଏନଏସି ଘର ଦେଇଛେ ଆପଣଙ୍କୁ? ଆଜ୍ଞା, ଦେଇ। ତ କେତେ ଟଙ୍କା ଆପଣ ଦେସନ୍ ଚାନ୍ଦା ଯେନ୍ଟା? ଡେଲିଟା 30 ରୁପିଜ। ଡେଲି 30 ରୁପିଜ। ହଁ। ଆଉ ଜଣେ କହୁଥିଲେ 50 ଟଙ୍କା କହୁଥିଲେ। ମଟନର 50, ଆମଟା 30 ଚିକେନ ବାଲା, ଆଉ ମାଛ ବାଲାଙ୍କର 20 ରୁପିଜ। ସମସ୍ତଙ୍କର ଅଲଗା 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 ଅଛି। ଆଚ୍ଛା, ଆପଣ ଯେତେବେଲେ ଏଇ ଜାଗାରେ ବିକୁଛନ୍, ଖାଇବାର ଜିନିଷ ବିକୁଛନ୍, ଆଜ୍ଞା। ତ ଇନେ ଆମେ ଦେଖୁଥିଲୁ ଡ୍ରେନରେ ପୋକ ହେଇଗଲାନ, ହଁ। ମାଛି ବହୁତ ଗୁଡେ, ସ୍ମେଲ ହଉଛେ, ସେ ବିଷୟରେ କାଣା କହିବେ ଆପଣ? ହଁ, ଟିକେ ସାଫ ସୁତରା ଲାଗି ଏନଏସି ବାଲା ଟିକେ ସେଟା କରବା କଥା ଟିକେ ଠିକ। ଆପଣ ମାନେ କେବେ ଜଣେଇଛନ୍ କି ନି ସଫା ଲାଗି? ଜଣେଇଛୁ। ତ କେତେ ଦିନ ଥରେ ସାଫ ହଉଛେ? ହଉଛେ, ମତେ ଟିକେ ଲଙ୍ଗ ଟାଇମରେ କରୁଛନ୍ତି। ଇ ପ୍ରକାର ଯଦି ଅପରିଷ୍କାର ହେବା ତ, ଆଜ୍ଞା। ରୋଗ ବି ତ ହେବା ନା, ଦେହକେ ଇନଫେକ୍ସନ ହେବା। ଆଜ୍ଞା। ଯେହେତୁ ଲୋକ ଖାଉଛନ୍ ଏଇଟା, ଆଜ୍ଞା। ତ ତାର ଉପରେ ଆପଣ କାଣା କହିବେ ଆମର ଏନଏସି କେ? ହଁ, ଟିକେ ଆଉ ସାଫ ସୁତରା ଟିକେ ଡେଲି ଡେଲି ଟିକେ ହେଲେ ଭଲ ଟିକେ। ଆଜ୍ଞା ମାନେ ବି ଟିକେ ଆସିନା କରବାର ଲାଗି ଚେଷ୍ଟା କରୁଛନ୍ତି। ରେଢ଼ାଖୋଲ ଏନଏସି ରେ ଯେନ୍ ସାଫ ସୁତରାର ଯେନ୍ ତାଙ୍କନୁ ନଉଛନ୍, ମଟନ ରେ ନଉଛନ୍ 50 ଟଙ୍କା, ଚିକେନ ରେ ନଉଛନ୍ 30 ଟଙ୍କା, ମାଛରେ ନଉଛନ୍ 20 ଟଙ୍କା। ତ ଆମେ ଯେନ୍ ଇନର ଦୃଶ୍ୟ ଆପଣକେ ଦେଖାଲୁ, ଇ ଜାଗାରେ ଅପରିଷ୍କାର ହେଇକି ପଡିଛେ, ଲୋକ ମଜବୁରରେ ଆସୁଛନ୍, କିଣିକି ନଉଛନ୍, କିନ୍ତୁ ରେଢ଼ାଖୋଲ ଏନଏସି ଧ୍ୟାନ ନା ଦେବାକେ, ଇଟା ଗୁଟେ ଭାରି ନିନ୍ଦନୀୟ କଥା। ତ ଆମେ ଆମର ଚ୍ୟାନେଲ ମାଧ୍ୟମରେ ଅନୁରୋଧ କରୁଛୁଁ, ରେଢ଼ାଖୋଲ କାର୍ଯ୍ୟନିର୍ବାହୀ ଅଧିକାରୀ, ରେଢ଼ାଖୋଲ ଜନପ୍ରତିନିଧି, ଚେୟାରମ୍ୟାନ ଟିକେ ଆସିକି ବୁଲିକି ଦେଖୁନ୍ ଇ ଜାଗାରେ କେନ୍ ଅବସ୍ଥା ହେଇଛେ ଜାଗା, କେନ୍ତା ସ୍ମେଲ ହଉଛେ। ତ ଆମେ ଅନୁରୋଧ କରୁଛୁଁ, ଇତାକେ ଯଥାଶୀଘ୍ର ଇତାକେ ସାଫ ସୁତରା ରଖାଯାଉ, ଯେହେତୁ ଇଟା ଖାଇବାର ଜିନିଷ ଇ ଜାଗାରେ ବିକ୍ରି ହେସି। ମୋ ଗାଁ ସମସ୍ୟା, ରେଢ଼ାଖୋଲ ମାଂସ ମାର୍କେଟରୁ।